ଡ୍ରାଇଭର ସବୁ ଗ୍ରୁପ୍ ଏଟା ପିକନିକ୍ ଏଟାକୁ ଆସିଛୁ। ମୋର୍ ଜୁହାର, ଆଶା କରୁଛେଁ ତମେମାନେ ବି ଭଲ୍ ଥିବ ଆର୍ ମୁଇଁ ବି ଭଲ୍ ଅଛେଁ। ଏବେ ଆମେ ବାହାରିଲୁ ପିକନିକ୍ କରବା ଲାଗି। ଏନ୍ତା ଏକା ମୋର୍ ବ୍ଲଗ୍ ନେ ଲାଗିଥିବ। ଗାଡ଼ିରେ ଏଟା ଡିଜେଲ ଭରିବା ପାଇଁ ଆସିଛୁ। ଦେଖୁଥିବ, ଡ୍ରାଇଭର ଦାଦା ମାନେ ଆଗେ ବସିଛନ୍, କେତେ ମଜା ନେ। ଆଶା କରୁଛେଁ ପବ୍ଲିକ, ଏ ଜାଗାକେ ତମକେ ଭଲ୍ ଲାଗଲେ ଆସବ। ଦେଖୁଥିବ ପବ୍ଲିକ, କେତେ ପ୍ୟାରା ପ୍ୟାରା ଜାଗା ଅଛେ। ଏ ଜାଗାଟି କେତେ ମଜା ମସ୍ତି କରବା ପାଇଁ ଏ ଜାଗା ମଜା ଅଛେ। ଏ ଜାଗାକେ ତମକେ ବି ଭଲ୍ ଲାଗଲେ ଆସବ। ଦେଖି ପାରୁଥିବ ଗାଇସ୍, ଏଟା ମୋର୍ ମାମା କାଠ ଧରି କେନ୍ତା ଆସୁଛେ। ଏ ଜଙ୍ଗଲ ନେ କେବେ କାଠ କେବେ ଅଭାବ ନେଇ ହୁଏ। 5 କିଲୋ ଚିକେନଟି RR powder mix କରା ହଉଛେ ପକୋଡ଼ା ବନେଇବା ଲାଗି। ଡ୍ରାଇଭର ଦାଦା ମାନେ କେନ୍ତା ପିସୁଛନ୍। ଏନ୍ତା ଏକା ଦେଖୁଥିବ ଭିଡିଓଟା। ଆଶା କରୁଛେଁ ତମକେ ଏ ଭିଡିଓଟା ଭଲ୍ ଲାଗବା। ଭାତ ବନେଇବା ପାଇଁ ଡେକ୍ଚିଟା ବସେଇଲେ। ଅସ୍ପିନ ଦାଦା ବହୁତ ମେହନତ କରୁଛନ୍। ଚାଉଲ କେନ୍ତା ପକା ହଉଛେ ଦେଖି ପାରୁଥିବ। ପକୋଡ଼ା ଲାଗି ତେଲ ଗରମ କରା ହଉଛେ। ପକୋଡ଼ା କେନ୍ତା ବନା ହଉଛେ। ଡ୍ରାଇଭର ଦାଦା ମାନେ ଏଟା ସମସ୍ତେ କଥା ହେଇକରି ଏଟା ପିକନିକ୍ କରବା ପାଇଁ ଆସିଛୁ। ଗଲା ପରେ ଡ୍ରାଇଭର ଦାଦା ମାନେ ମକେ ଥଣ୍ଡା ଟିକେ ଦେଲାକେ ଏଟା ପିଉଛେ। ଭାତଟା ହେଇଗଲାନ, ଏବେ ଆମେ ଉତରାଉଛୁ। ଦେଖୁଥିବ, ଏବେ ଗାଲୁଛୁ ଏଟା। ଆମର୍ ଦାଦା କେନ୍ତା ପିଆଜ କାଟୁଛେ। ମଟନ ପାଇଁ ଡେକ୍ଚି ଏଟା ବସା ହେଇଛେ। ଦେଖୁଥିବ, ପିଆଜ ପଡ଼ିଛେ, ଏବେ ଘାଣ୍ଟା ହଉଛେ। ଦେଖୁଛ, ପେଷ୍ଟ ପଡ଼ଲା, ମଟନ ପକଉଛେ, ଏଟା ଭଲସେ ପିସା ହଉଛେ। ମୋର୍ ସାଙ୍ଗ ଦେଖ କେନ୍ତା ମଟନ ଘାଟୁଛେ। ବଳରାମ ଭାଇ ଥକି ଗଲା ପରେ ଦେଖୁଛ କେନ୍ତା ହେଇ ବସି ମୋବାଇଲ ଦେଖୁଛେ। ସାଙ୍ଗ ଗାଧଉଛେ, କେନ୍ତା ସାବୁନ ମାଖୁଛେ ହାତେ। ପାହାଡ଼ିଆ ପାନି ଖୁବ୍ ଥଣ୍ଡା ଅଛେ। ମକେ ବି ଖୁବ୍ ଗରମ ଲାଗି ଯାଉଥିଲା, ସେଟା ପାଇଁ ମୋର୍ ସାଙ୍ଗ ସାଙ୍ଗେ ମିଶିକରି ମୁଇଁ ବି ଗାଧେଇ ଦେଲି। ତ ଗାଇସ୍, ଗାଧେଇଲି ଏବେ। ଦେଖୁଥିବ, ଡ୍ରାଇଭର ସବୁ ଗ୍ରୁପ୍ ଏଟା ପିକନିକ୍ ଏଟାକୁ ଆସିଛୁ। ଦେଖୁଥିବ, ବାବୁ ମାନେ କେତେ ମଜା ନେ ଗାଧଉଛନ୍। ଚାଲ ଯିବା, ଖାଇବାଟା ହେଇଗଲାନ। ଅସ୍ପିନ ଦାଦା ଖାଇବା ପାଇଁ ସମସ୍ତଙ୍କୁ ବାଢ଼ି ଦଉଛନ୍ତି। ଦେଖିପାରୁଥିବ ପବ୍ଲିକ, ମଟନଟା କେନ୍ତା ହେଇଛେ। ଡ୍ରାଇଭର ଦାଦା ମାନେ ଦେଖୁଛ କେନ୍ତା ହେଇ ବସି ଖାଉଛନ୍। ଏଟା ବଳରାମ ଦାଦା କେନ୍ତା ବସି ଖାଉଛନ୍। ମକେ ବି ଭୁକ୍ ଲାଗଲାକେ ଏଟା ମୁଇଁ ବି ଖାଉଛେଁ। ଦେଖିପାରୁଥିବ ପବ୍ଲିକ, ଡ୍ରାଇଭର ଭାଇ ମାନେ ସମସ୍ତେ ମିଳିମିଶି କରି ଖାଉଛୁ। ଖାନା ହେଲା ପରେ ଡେକ୍ଚି ଯାକ ମାଜି ପକେଇ ଆମେ ବାହାରିଲୁ। ୟୁଟ୍ୟୁବ୍ ଚ୍ୟାନେଲ୍ ନରେଶ ଡେଲି ବ୍ଲଗ୍‌କେ ସବସ୍କ୍ରାଇବର କରବ, ଲାଇକ୍ କରବ, ପ୍ୟାରା ପ୍ୟାରା କମେଣ୍ଟ କରବ ଅର୍ ସେୟାର କରବ।